ହ୍ୟାଲୋ, ହାଏ, ଫେର୍ ଗୁଟେ ସମ୍ବଲପୁରୀ ବ୍ଲଗ୍ ସବକୁ ସ୍ୱାଗତ। ଇଆଡ଼କେ ଇଟା ବୁଲି ଦେଖି ପାରୁଥିବେ ସାଙ୍ଗମାନେ, ଇଟା ବୁଲି ଆଇଛେଁ ଇଆଡ଼କେ। ଘରେ ରହି ରହି ପୁରା ବିରକ୍ତ ଲାଗିଗଲା, ଇଆଡ଼େ ପଲେଇ ଆଇଲି। ଇଟା ମୋର୍ ପାଖେ ଶୁଭମ ବି ଅଛେ, ଇଟା ମୋର୍ ପୁତୁରା। ଦେଖି ପାରୁଥିବେ କେନ୍ତା ଭଲ୍ ଲାଗୁଛେ ଇ ଏରିଆ। ବୁଲି ଆବାର୍ ଲାଗି ବାର ବାର ଇଚ୍ଛା ଲାଗୁଛେ ନ, କାଁ କରିକି ଇଆଡ଼େ ଯେନ୍ ଚାଷ୍ କରୁଛନ୍, ଦେଖୁଛ କି ନି, ଅଦା, ଭାଙ୍ଗ୍, ବେଲେ ହେଥିର୍ ଲାଗି ବୁଲି ଆଇଲେ ଟିକେ ମାଇଣ୍ଡ ଟିକେ ଫ୍ରେଶ୍ ଲାଗ୍ସି। ଆଉର୍ ଇହାଦେ କାମ୍ ବି ନି ହେବା ବେଶୀ କରି, ୱାଟର କମ୍ପାନୀ ହେ କି ନି। ବର୍ଷା ମାସେ ଟିକେ କାମ୍ ନି ହେବା, ଆରୁ ଖରା ମାସେ ବଢ଼ିଆ କାମ୍ ହେସି। ଦଶହରା ମାସରେ ଷ୍ଟାର୍ଟ ହେବା ଯେ ଆଉର୍ ବନ୍ଦ ନି ହୁଏନ। ଇହାଦେ ବି କାମ୍ ହଉଛେ, କେତେ ଦିନ ଘାଏ ଘାଏ କାମ୍ କରୁଛୁଁ, ସବୁବେଲେ ନି କରବା। ଆରୁ ନି କରବାର୍ ବି ପଇସା ମିଲବା, ହେନ୍ତା କିଛି ନି। କେନ୍ତା ଧୁକା ମାରୁଛେ ଦେଖ, ଆବାଜ ଟିକେ କମ୍ ଶୁଭେଇ ଦେବା, କାଁ କରି ଧୁକା ମାରୁଛେ କି ନି, ହେଥିର୍ ଲାଗି ଆବାଜ ଟିକେ କମ୍ ଆଏବା। ତ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବ ଆରୁ ସେୟାର କରବ, ସବସ୍କ୍ରାଇବ୍ ବି କରିଦେବ, ସପୋର୍ଟ କରବ। ଆରୁ କାଣା କି ଏବେ ପଲେଇଛୁଁ, ଏଦେ ମୋର୍ ପୁତୁରା ମାନେ ଦୁଇଟା, ଏଇଟା ଶିବା ଆମର୍, ଇଟା ସାନଟା, ଆର୍ ଇଟା ବଡ଼ଟା। ମୋର୍ ପୁରା ହକ୍ଟା ଇଟା, ଆଉ ଇଟା ମୋର୍ ହକ୍ ଭଞ୍ଜା, ଦେଖି ପାରୁଥିବେ, ଇଟା କଥା ହେତେ ଲଉଛନ୍। ଦେଖ ଇଟା, ଦୁଇ ଭାଇ। କେନ୍ ଆଡ଼େ ଯିମା ବାବୁ? ଭଲ୍ ଲାଗ୍ସି, ଇଆଡ଼େ ବୁଲି ଆମା, ଘରେ କାଁ କରବୁ? ଭଲ୍ ଲାଗ୍ବା। କେନ୍ତା ହାୱା ଚଲୁଛେ, ମସ୍ତ ଲାଗୁଛେ। ଆରୁ ଭିଡିଓ କାଣା ବନାମି, କାଣା ବନାମି ବୋଲି ଭାବୁଥିସି ନ, ହେଲେ ଭିଡିଓ ବନେଇ ନି ହେବାର୍ ଡେଲି। ଦୁଇ ଦିନେ ଘାଏ, ତିନି ଦିନେ ଘାଏ, ଗୁଟେ ଗୁଟେ ଭିଡିଓ ଯାଉଛେ, ଡେଲି ନି ଯିବାର୍, ନି ଛାଡ଼ବାର୍। ଡେଲି ବନାମି ବୋଲି ଭାବୁଛେଁ, ହେଲେ କାଣା କହେମି, କେନ୍ତା କହେମି, ୟୁଟ୍ୟୁବର୍‌ର ଗୁଟେ ଏନ୍ତା ଲାଗ୍ସି ଯେ, ୟୁଟ୍ୟୁବ୍ ଚ୍ୟାନେଲ୍‌ଟେ ଯେ ଜଣେ ଖୁଲଲେ ଏନ୍ତା ଲାଗ୍ସି ଯେ, ଯେ ବି ହଉ, କେନ୍ତା କରମି ଭିଡିଓଟା, କାଣା କରମି, ମନେଟା ତାର୍ ମାନେ ବିଚାର ହେନ୍ତା ଭାବୁଥିସି ନ, କେନ୍ତା ଭିଡିଓ ବନାଲେ ଭଲ୍ ହେବା, କେନ୍ତା କଲେ ଭଲ୍ ହେବା, କେନ୍‌କେ ଯିମି ଭିଡିଓ ବନାବାରଟା, କେନ୍ତା କରମି, ଏନ୍ତା ଲାଗୁଥିସି ନ, ସବୁବେଲେ ମନେ ଘୃଣା ଲାଗୁଥିସି ନ। ମେହନତ ଲାଗୁଛେ ଭିଡିଓ ବନାବାର୍ ଲାଗି। ଆରୁ ଲୋକ୍ କହି ଦଉଥିବେ ଯେ ଇଟା କାଣା ମୋବାଇଲ୍ ଗୁଟେ ଧରଲେ, ପହେଲା ଫେସ୍ ଦେଖେଇ କରି କହି ନି ପାରନ୍। ମୁଇଁ ବହୁତ ଲୋକକେ କହେଲି ନ, କହି ଦେଖ ତ ବୋଲିକରି ନି କହି ପାରନ୍। ଫେସ୍ ଦେଖେଇ କରି କହବାଟା ବହୁତ ଅଲଗା ଲାଗ୍ସି। ପହେଲା ପହେଲା ତ ଲାଜ୍ ଲାଗ୍ସି, ଲାଜ୍ ଲାଗ୍ସି ହିଁ ଲାଗ୍ସି। ଆରୁ ଯଦି ଗୁରୁଜୁ ଲୋକ୍ ଥିବେ ବେଲେ ହେତେବେଲେ ବି ଲାଜ୍ ଲାଗ୍ସି କହବାରଟା ଟିକେ। ସବୁ ଲାଜ୍‌କେ ଛାଡ଼ଲେ ଯାଇକି ହେବା। ଆଉ ମୁଇଁ ତ ପହେଲା ପହେଲା ଭିଡିଓ ବନାଲି ଯେ ବହୁତ କଷ୍ଟ ଲାଗଲା ସେଟା। ହେନ୍ତା ହେନ୍ତା କରି ଶିଖିଗଲି। ଦୁଇଟା ଚ୍ୟାନେଲ୍ ଅଛେ ମୋର୍, ସେଟା ମୁଇଁ ବନ୍ଦ କରିଦେଇଛେଁ। ବେଲେ ନି ବ୍ଲଗ୍ ବନାବାର୍ ନ ସେଦିନ, ଭିଡିଓ ନି ଛାଡ଼ବାର୍ କି କିଛି ନି। ବେଲେ ଇଟା ଫେର୍ ଗୁଟେ ଚ୍ୟାନେଲ୍‌ଟେ ଖୁଲଲି, ଗୋପାଲ ପାଣ୍ଡେ ବ୍ଲଗ୍। ଇଦିନ ରେଗୁଲାର ଭିଡିଓ ଡାଲମି ବୋଲି ଭାବିଛେଁ, କେନ୍ତା ହେବା କହି ନି ହୁଏ, କେନ୍ତା ହେସି। ଦେଖ, ବୁଲି ଯାଇଛୁଁ ଇଆଡ଼କେ ଆରୁ ଖରା କରୁଛେ ତାହେଲେ ବି। ଦେଖ ଏଟା କେତେ ଟାଇମ୍ ହେଲାନ ଶୁଭମ? 6 ବାଜଲାନ। ଏ ଦେଖ, କେନାଲଟେ ଦେଖେଇ ଦଉଛେଁ। ଫେର୍ ସେ କେନାଲକେ ବୁଲି ଯାଇଛୁଁ, ଗଲା ଖେପ ଆଇଥିନୁ, ଫେର୍ ଆଜକା ଆଇଛୁ ବୁଲି। ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରି କରି। ମୋର୍ ଭଞ୍ଜା ଆଉଛନ୍। ଏ ଦେଖ, ନଡ଼ିଆ ଗଛ ମାନେ ବି ସବୁ ଅଛେ ଏଟା। ଏଟା ମୋର୍ ଭଞ୍ଜା ସୁଟ୍ କରୁଛନ୍। ଏଟା ଦେଖ, ପତାଲି ଯୋଉ ଅଛେ ଇଆଡ଼େ। ଏଟା ଦେଖ କେନାଲ, ଏଟା ଶୁଭମ। ଏଟା ସେ କେନାଲ ଦେଖ, ପାଏନ୍ ଜହ ନି ଯିବାର୍, କମ୍ କମ୍ ଯାଉଛେ, ସେଆଡ଼େ ଜୋର୍ ଅଛେ। ବ୍ଲଗ୍ ଭଲ୍ ଲାଗଲେ ମୋର୍ ଭିଡିଓଟା କମେଣ୍ଟ କରବ, ଭଲ୍ ଲାଗୁଛେ ବୋଲିକରି। ଆଉ ଭଲ୍ ନି ଲାଗଲେ ବି କମେଣ୍ଟ କରବ, ଭଲ୍ ନି ଲାଗବାର୍ ବୋଲିକରି, ଭଲ୍ କରି ବନ ବୋଲିକରି କହବ। ଆର୍ ସବସ୍କ୍ରାଇବ୍, ଲାଇକ୍, ସେୟାର କରବ। ଇଟା ମୁଇଁ ଓଡ଼ିଶାରେ ନ, ବାହାରେ ଅଛେଁ, ବେଙ୍ଗଲୋର ଏରିଆ। ଆଉ ଇନ ଇଟା ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଛେଁ, ଗୋପାଲ ପାଣ୍ଡେ ବ୍ଲଗ୍, ଇଥିନ୍ ଛାଡୁଛେଁ ମୁଇଁ। ଆର୍ ଭିଡିଓ ବନାବାରଟା ମହା ମୁସ୍କିଲ୍। କେନ୍‌କେ ଯିମି, କାଁ କରମି ବାଗିର୍ ଲାଗୁଛେ, କେନ୍ତା କରି ବନାମି ବାଗିର୍ ଲାଗୁଛେ ସବୁବେଲେ, ଚିନ୍ତା ସବୁବେଲେ। ଆର୍ ଭିଡ଼ିଓ ଭଲ୍ ଲାଗଲେ ସେୟାର ଜରୁର ଜରୁର କରବ। ଇନୁ ରହୁଛେଁ ନ, ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ମିଲମା। ଟାଟା, bye bye.